Good morning. Good morning ବୋଲଲେ। ଗୁଡ୍ ମର୍ଣ୍ଣିଂ କୋକୋମାନେ। କୋକୋମାନେ ରେ କୋକୋମାନେ, ଉଠିଗଲନ କେ କୋକୋମାନେ? ସୂର୍ଯ୍ୟକେ ଦେଖି ପାରୁଛୁ? ହଁ ଦେ। Good morning. ଆଉ ଫୁଲ ଗଛ ମାନେ ଦେଖ। ଆର୍ ମମି ମାଜୁଛନ୍ ଖୁରି ଗିନା। କେନ୍ତା କୁହୁଡ଼ି କରିଛେ ଦେଖ ବେଟା। କେନ୍ତା କୁହୁଡ଼ି କରିଛେ ଦା। ଆମର ଆଜି ନାସ୍ତାରେ ହଉଛି ମ୍ୟାଗି। ଗାଧି ପାଧି ସାରିଲିନ, ପୂଜା ପାଠ ସରିଗଲାନ, ଖାଏମା ମ୍ୟାଗି ଆରୁ। ଆଜି ସିମଲା ମିର୍ଚ ନି ଦେଇ, ଖାଲି ଗାଜରରେ ବନେଇଛେ। ଦାଏଲ୍ କୁକର୍ରେ ନି ଲିଡ୍ ଦେଇନ, ଏନ୍ତା ସିଝିଯିବା। ଟିକେ ଜଲ୍ଦି ସିଝି ଯାଉଛେ ବୋଇଲେ ପଛେ ଭିତରି ଯାଉଛେ ବୋଇଲେ ଟିକେ ଇଏ ହେଇଯାଉଛେ, ହେଥିର୍ଲାଗି ସାଧା ସିଝୁଛେ। ଆଉ ଇଆଡ଼େ ଆମର୍ ଭାତ ବି ହେଇଗଲାନ। ଆଉ ଆଜି ଶାଗ୍ ବି ଖଡି ସାରିଲିନ ଟିକେ। ତାପରେ କାଣା କାଣା ରାନ୍ଧମା ଯେ ରାନ୍ଧମା ଆରୁ। ଭାଜୁଛେଁ, ଉରିଦ୍ ଦାଏଲ୍ ଭାଜୁଛେଁ। ଆମର୍ ପିଆଜ୍ ହେଇଗଲାନ, ତାପରେ ଦେଖିଦେମା। ଇଟା ପୁରା ଗୁଟା ଗୁଟା ହେଇଛେ। ଯଦି କୁକର୍ରେ ଦେଇ ଦେଇଥିତି ବେଲେ ଇ ଦାଏଲ୍ ପୁରା ବିଦରି ଯାଇଥିତା। ହେଇଛେ ଫିର୍ ଖଟା। ଶାଗ୍ କରି ସାରିଲିନ। ଇଟା ଗୋଟେ ବାଇଗନ୍ ଚିପ୍ସ। ଆଜିକା ଯିବାର୍ ଅଛି ଆମର୍ ରେକ୍ସିଆ ଘର୍ ପାର୍ଟି, ତ ସେନେ ଖାଇବାର୍ ଅଛି, ତ ହାଲକା ଫୁଲକା ରାନ୍ଧିକି ଦେବାର୍ଟା। ବାଇଗନ୍ ଚିପ୍ସ ଟିକେ ମାନେ ବେସନରେ ଏତ୍କି ଟିକେ ନ କରିଛେ, ଜଣେକର୍ ଲାଗି ମାତ୍ର। ଛୋଟ୍ ମାଛ୍ କରାହେଇଛେ, ଆମେ ତ ନି ଖାଉଁ ସୋମବାର, ଆମେ ତ ଭୁଜି ବି ଖାଇଯିମୁ। ଆଉ ଏଇଟା କରାହେଇଛେ, ଆଉ ଏଇଟା ତ ହେଇଗଲା ଚିପ୍ସ ଟିକେ, ଖଟା ଟିକେ, ଶାଗ୍, ଆଉ ହେଇଗଲା ଦାଏଲ୍। ଦେଖ, ଦାଏଲ୍ କେତେ ରାନ୍ଧିଛେ, ରାତି ନି ରାନ୍ଧୁନ ଆରୁ। ମାମି, ଆ ଦେଖ, ଯାକେ। ଖାଲି ମାମି, ମାମି ଖାଲି। କାଁ ବଏଲା ବୋଲ? କେନେ ଖାଇଲ ନ? କାଁ ବୋଲସି ରେ? ଦେଖ, ଇଟା ଆମର୍ ଗାଁ, ଆମେ ଭୁଜି ଖାଇ ଖୁଆ କରି ଘରକେ ଫିରୁଛୁଁ। ଇଟା ଖରା ତ ଯେନ୍ ହଉଛେ, ଛୁଆ ଧରିଥିବ ଭିଡିଓ କାଣା କରବ, ହେଥିର୍ ଲାଗି ନେଇ ବି କରିନ। ପୁରା ଯେନ୍ ଖରା ମାସ୍ ହେବାର୍ ନି ତାହେଲେ ଏତେ ଖରା ଲାଗଲାନ ବାପରେ। ଆମେ ଗଲୁ 1:30 ବଜେ, ଅନୁସାରେ ଦେଇ ଦୁଆ ଦେଇକରି ଖାଇ ଖୁଆ କରି ରେଡ଼ି ପଲେଇ ଆସୁଛୁଁ। ଆର୍ ଇଟା ଆମର୍ ଗାଁ ଦେଖ, ପୁରା ମସ୍ତ ସୁନସାନ୍ ହେଇଛେ, ଦୁଇପହରେ କିଏ ଥିବା ନା ରାସ୍ତାରେ। ଆଉ ଏଇଟା ଗୋଟେ ଆମର୍ ପଡ଼ାର ପ୍ରୋବ୍ଲେମ୍ ଦେଖ, ନଳକୂଆର୍ ପାଣି ଟିକେ ରାସ୍ତାରେ ଯାଉଛେ ବୋଲି ଟିକେ ରାସ୍ତା କେଚକେଚା, ନାଇଁ ହେଲେ ଘର୍ ମାନେ ତ ସବୁ ମସ୍ତ ହେଇଛେ ପୁରା ଆମର୍ ଗାଁ ସାରା। ଏଟା ଗୋଟେ ଖାଲି ଅସୁବିଧା ରହିଯାଇଛେ ଆରୁ ଡ୍ରେନ୍ ନି ହେଇ ତ ଦେଖିଆ, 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 ଦେଖିଆ। ବର୍ଷା ଦେଖ, ଭୁରି ପକଉଛେ କେନ୍ତା। बारिश, बारिश, बारिश आई, बारिश आई। ଯାଇଥିନୁ, ଆଜି ଗୁଟେ ବେଲେ ଏକ୍ସଟ୍ରା ଗୁଟେ ଥିଲା। ଇଟା ଆନିଦେଲେ କି ନାଇଁ ଦେଲେ କୁଟୁଛନ୍ ତିନି ଲୋକ। ଏ, ତୁଇ କାଣା ଖାଉଛୁ? ନି ଖାନା ବେଟା। ଗୋଡ଼ ହାତ ଲଗେଇ କରି ବଇଥାଉ। ମତେ ନେ, ତମକେ ତିନି ଲୋକ ନି ଅଟୁଛି। ବାବଲା? ଏ ଜରିକେ ଫିକି ଦେ। ହଁ, ମୁଡ଼ା କରି ଦେ। ନା, ନା, ବେଟା, ଶୋଇପଡ଼। ଦେ, ଫିକି ଦେ, ଜରି ଦେ, ମତେ ଦେ। ଫିକି ଦେ, ନା, ନା, ଗରମ ହେଇଗଲାନ, ଖାଇ ଦେ, ଖାନା। ହଁ। ଇହାଦେ ଝାଡୁ ମାରିଛେ ନା, ଚାଟି ନି ହୁଏ। କିଏ ପକାଲା ରେ? ପାନି ପିଇବୁ କା ପାନି? ଦେ ପାନି ଦେ। ରାତିର ଖାନା ପିନା ଦେଖ, ଫୁଲକୁବି ତରକାରୀ, ଖଟା। ରାତ୍ ଦିନ, ରାତ୍ ଦିନ ଖାଲି ଖଟା କରୁଛୁନ। କାଁ କର୍ମା, ଟମାଟୋ ଶସ୍ତା ହେଇଛେ, ଭଲ୍ ବି ଲାଗୁଛେ ଆରୁ। ତାଲା ନି ଦଉନ କେଁ? ବର୍ଷା ହଉଛେ ଦେଖ, ବର୍ଷା ରାତିରେ ହଉଛେ ବର୍ଷା, ମେଘ ବି ବହୁତ ଘଡ଼ଘଡ଼ୁଛେ। ଅଦିନିଆ ବର୍ଷା, ପୁରା ମସ୍ତ ଥଣ୍ଡା ଲାଗୁଛେ ପୁରାପୁରି।